ଜୁହାର, ଜୟ ବାରପାହାଡ଼। ମୁଇଁ ମିତା, ପଣ୍ଡା ସିଷ୍ଟର ବ୍ଲଗ୍‌କେ ଆପଣମାନକୁ ସ୍ୱାଗତ କରୁଛେଁ। ଆଜି ଆସୁନ୍ ଆମେ ଖେତୁ ଇଟା ଚାଟି ଶାଗ୍ ତୁଲମା। ଏନ୍ତା ମାସେ ଚାଟି ଶାଗ୍ ବହୁତଟେ ମିଲସି, ଖେତ୍ ମାନକୁ ହେଇଥିସି। ଧାନ୍ କାଟି ସାରଲା ପରେ ଯେନ୍ ଉଦା ଉଦା ହେଇଥିସି, ପଛେ ଗଜା ହେସି। ଇଥିରେ ଚନା ଚୁନି ବୁନସନ୍ ଯେ ମାକଡ଼ର ଲାଗି ନି କରବାର୍ ଇଥର। ବୋଇଲେ ମାକଡ଼ ମାନେ ଖାଇ ଦଉଛନ୍ ସବୁ ଆଡ଼େ କିନି, ହେଥିର ଲାଗି। ଚାଟି ଶାଗ୍ ତ ବର୍ଷ ସାରା ତାମାନେ ମଞ୍ଜି ରହି କରି ରହିଥିସି। ପାଏନ୍ ଶୁଖି ଆସଲେ ଟିକେ ଟିକେ ଶୁଖା ଶୁଖା ହେବା, ଆଉ ଉଦା ଉଦା ଥିଲେ ବଢ଼ିଆ ଗଜା ହେସି, ଆର୍ ଦିହର୍ ଲାଗି ବି ବହୁତ ବଢ଼ିଆ। ଯାଉଁ ଚାଲୁ ଦେଖାମି ମୁଇଁ କେନ୍ତା କରି ଚାଟି ଶାଗ୍ ହେଇଥିସି, ଆସୁନ୍ ଦେଖମା। ଏ ଦେଖୁନ୍, ଏନ୍ତା ଏନ୍ତା ହେଇକରି ଇଟା ହେଇଥିସି, ପୁରା ଗୁଛା ଗୁଛା ହେଇଥିସି, ସୁନ୍ଦର ହେଇଥିସି ପୁରା। ଇଟା ଗୁଛା ମେଲଲା ନ, ନି ହେଲେ ଗଜା ବି ହେଇଥିସି। ଏନ୍ତା କରି କରି ବହୁତ ଜାଗା ଇଟା ଖୁଜି ଖୁଜି ତୁଲବାକେ ପଡସି, ବହୁତ ପରିଶ୍ରମରେ ପୁରା। ଯାଉଁ ତୁଲମା, ଚାଲୁନ୍ ଦେଖମା କେନ୍ କେନ୍ ଜାଗାରେ ହେଇଛେ, ସବୁଆଡେ ଖୁଜମା ଆରୁ। ଦେଖୁନ୍, ଏନ୍ତା ଏନ୍ତା ଗୁଛା ଗୁଛା ହେଇଥିସି, ଗୁଟେ ଜାଗାରେ ପୁରା ପେଚା ପେଚା ହେଇକରି ଥିସି। କେନ୍ ଜାଗାରେ ଥିସି, କେନ୍ ଜାଗାରେ କମ୍ ଥିସି। ବହୁତ ପରିଶ୍ରମରେ ଇଟା ପୁରା ଧାନ ଗଛ ମାନେ ଛୋଟ ଛୋଟ ହେଇଥିସି କି ନି, କାଟି ଦେଇଥିସନ୍ ଧାନ ଯେନ୍ଟା, ସେଠାନୁ ପୁରା ଏନ୍ତା ଖୁଜି ଖୁଜି ପୁରା ତୁଲବାକେ ପଡସି। ଇଟା ବହୁତ ବଢ଼ିଆ ଦେହର୍ ଲାଗି। ଦେଖୁନ୍, ମାଏଟ୍ କେନ୍ତା ଉଦା ଉଦା ଅଛେ, ଏନ୍ତା ଉଦା ଥିଲେ ଏକା ବଢ଼ିଆ ହେସି, ତୁଲି ବି ହେସି ଭଲ୍। ଦେଖୁନ୍, ଇଟା ହେଇଛେ ଗଜା। ଗୁଟେ ଯେନ୍ଟା ଗଜା ହେଇଥିସି, ଏନ୍ତା ଛୋଟ ଛୋଟ ହେଇଥିସି ଗଛ୍, ଆଉ ଯେନ୍ଟା ଗୁଛା ଟିକେ ହେଇଥିସି। ଦେଖୁନ୍, ଇଟା ହଉଛେ ଗଜା ହେଇକରି ଗୁଟେ ଗୁଟେ ଗଛ୍ ହେଇଛେ। ଇଟା ଗୁଛା ହେସି ପୁରା। ଇଟା ବହୁତ ପରିଶ୍ରମରେ ଖୁଜି ଖୁଜି ପୁରା ତୁଲବାକେ ପଡସି। ଆର୍ ନିଜେ ଖୁଜି କରି ନିଜେ ତୁଲି କରି ରାନ୍ଧବାଟା ବହୁତ ମଜା, ନିଜର ଖେତରଟା। ଦେଖୁନ୍, ଏନ୍ତା ହେଇକରି ଇଟା ଖୁଜି ଖୁଜି କରି ତୁଲବାକେ ପଡସି। ଇଟା ବହୁତ ଟାଇମ୍ ଲାଗସି ପୁରା। ଆମେ ଇଟା 3 ବଜେ ଆଡ଼େ ଇଟା ଆଇଛୁଁ। ଇଟା ତୁଲମୁ, ଏଇ ଭିଡିଓ ଇଟା କାଲିକା ଯିବା। ଆପଣମାନଙ୍କୁ କାଲିକା ଏଇ ଭିଡିଓ ଯିବା। ଇହାଦେ ତ ତୁଲି କରି ଇଟା ଫେର୍ ବାଛବାକେ ପଡବା ତାର ଚେରଟା। ଦେଖୁନ୍, ଖରା ହେଇଛେ ପୁରା। ଆମେ 3 ବଜେ ଆଡ଼େ ଇଟା ତୁଲି ଆଇଛୁଁ ଶାଗ୍। ଇଟା ଆମର୍ ପାଖେ ଖେତେ ଅଛେ ବୋଲିକରି ଇଟା ଆସି ପାରୁଛୁଁ। ଆର୍ ନିଜେ ତୁଲି କରି ନିଜେ ରାନ୍ଧବ, ବହୁତ ବଢ଼ିଆ, ଭଲ୍ ଲାଗ୍ସି ବି। ପୁରା ନେଚୁରାଲ ଜିନିଷ୍ ଇଟା। ଆର୍ ପୁରା ନିଜେ ତୁଲବେ ଆରୁ ରାନ୍ଧବେ ପୁରା। ଏନ୍ତା ଖୁଜି ଖୁଜି ପୁରା ତୁଲବେ, ବହୁତ ପରିଶ୍ରମ। ଦୁଇ ଲୋକ୍ ତିନ୍ ଲୋକ୍ ହେଇକରି ଯେ ଆଇଲେ ଯେ ହେସି, ଏକଲା ତ ଆସିକରି ନେଇ ନି ହୁଏ, ବୋର୍ ଲାଗି ଯାଏସି। ଦେଖୁନ୍, ଏନ୍ତା ପୁଆଲ ମାନେ ଖସରେ ଖସରେ କରି ଏନ୍ତା ଥିରେ ଏଟା ଗଜା ହେଇଥିସି। ବଢ଼ିଆ ହେଇଛେ ବାକି। ଭଲ୍ ହେଇଛେ, ବହୁତ୍ ହେଇଛେ। ଉଦା ହେଇଛେ ଯେ ବହୁତ୍ ବଢ଼ିଆ ହେଇଛେ ତୁଲବା। ହଁ, ଇ ପାଖେ ପାଖେ ନଉଛନ୍। ବାକି ଫେର୍ ବି ଗଜା ହେଇଛେ ବହୁତ୍। ଇଥର ବହୁତ୍ ହେଇଛେ। ଫୁଲ୍ ଅଛି। ଉଦା ହେଇଛେ, ବର୍ଷା ମାନେ ହେଇଗଲା କି ନି ସବୁବେଲେ। ବେଲକେ ଉଦା ଅଛେ। ଶୁଖିଗଲେ ଟିକେ କିଛି ନି ହୁଏ। ହାତ୍ ଚିଆଁସି। ଦେଖୁନ୍, ଦୁଇ ଜଣ ହିଁ ତୁଲଲୁ, ହେଇଗଲାନ ଆମର୍ ଶାଗ୍ ପୁରା। କେତେଟେ ଶାଗ୍ ବାହାରଲା ଦେଖୁନ୍। ଇଟା ହଉଛେ ଚାଣ୍ଟି ଶାଗ୍, ନିଜର୍ ଖେତରଟା, ପୁରା ଫ୍ରେଶଟା, ନିଜେ ତୁଲଲାଟା। ଇଟା କାଲିକା ଇ ଭିଡିଓ ଦେମି ମୁଇଁ ଆପଣମାନକୁ ରାନ୍ଧଲାଟା। ଇଟା ନେଇକରି ଆମେ ଇଟା ସବୁ ଇ ଚେର୍ ମାନେ ବାଛି କରି ପୁରା ସଫା କରି ଧୁଇବାକେ ପଡ଼ବା, ତାପରେ ଯେ ରାନ୍ଧମା। ଇଟା ଆମେ ଶାଗ୍ ତୁଲି ଆନଲୁ ତାର୍ ଆଘର୍ ଦିନର୍ଟା, ଇଟା ସକାଲର୍ ଭିଡିଓ ଏ, ଯେନ୍ଟା କି ଶାଗ୍ ରାନ୍ଧମା। ଇଟା ମୁଇଁ ପାଏନ୍ ଗରମ୍ କରିଦେଇଛେଁ, ପୁରା ତତି ଗଲାନ ପାଏନ୍। ଆମେ ହେଥି ବାଇଗନ୍, ସେମି, ପାତଲ୍ ଘଣ୍ଟା ଦେମା, ଯେନ୍ଟା କି ସିଝାମା ଇହାଦେ। ବାଇଗନ୍କେ ଆଘ ଦେଇଦେମା। ଆର୍ ସେମିକେ ମିଶେଇ କରି ଆଘ ଟିକେ ସିଝେଇ ଦେମା ବାଫେ। ଇଥି ବାଇଗନ୍ ପାତଲ୍ ଘଣ୍ଟା ସରସରା ହେଇକରି ଲାଗଲେ ଏକା ଭଲ୍ ଲାଗ୍ସି ଚାଣ୍ଟି ଶାଗ୍ରେ। ଆପଣମାନେ କେଁ ଶାଗ୍ ବୋଲସନ୍ ଯେ କହେବେ କମେଣ୍ଟ କରି କରି, ଆମର୍ ଆଡ଼େ ଚାଣ୍ଟି ଶାଗ୍ ବୋଲସୁଁ। ଇଟାକେ ଢାପି ଦେମା, ସିଝି ଯିବା ଇହାଦେ। ଦେଖୁନ୍, ଇଟା ପୁରା ଅଧା ସିଝଲାନ, ତାର୍ ମାନେ ଆମେ ଇଥିରେ ଇହାଦେ ପକାମା, ପାତଲ୍ ଘଣ୍ଟା ଦେମା। ପାତଲ୍ ଘଣ୍ଟାକେ ବି ଟିକେ ସିଝେଇ ଦେମା। ଦେଖୁନ୍, ଟିକେ ଘାଣ୍ଟି ଦେମା ଆଉ ଯେ ପୁରା ହେଇଗଲାନ, ଅଧା ସିଝି ଗଲାନ, ପାତଲ୍ ଘଣ୍ଟା ପକେଇଦେମା। ମୁଇଁ ପାତଲ୍ ଘଣ୍ଟା ଏଥି ପାଞ୍ଚଟା ଦେଇଛେଁ, ଟିକେ ଛୋଟ୍ ଛୋଟ୍ ସାଇଜ୍ର। ବଡ଼୍ ବଡ଼୍ ସାଇଜ୍ ହେଲେ ତିନିଟା ଦେବେ, ଆରୁ ଟିକେ ମିଡିୟମ୍ଟା ହେଲେ ଦେଖିକରି ଦେବେ, ତାର୍ ମାନେ ହେନ୍ତା କରି। ପାତଲ୍ ଘଣ୍ଟା ଟିକେ ଲାଗଲେ ଏକା ଭଲ୍ ଲାଗ୍ସି। ଇଟା ଖଟପଟ, ଖଟା ଖଟା ଟିକେ ଲାଗ୍ବା ଆଉ ଭଲ୍ ଲାଗ୍ସି। ଖଟା ଟିକେ ଲାଗଲେ ଯେ ଏକା, ପାତଲ୍ ଘଣ୍ଟା ସରସରା ହେଇ ଲାଗଲେ ଯେ ଏକା ଭଲ୍ ଲାଗ୍ସି। ଇହାଦେ ଦେଖିଦଉଁ, ସିଝି ଗଲାନ। ଇଟା କାଢ଼ିଦେମା ଗୁଟେ ଥାଲିଥି। ଦେଖୁନ୍, ବାଇଗନ୍, ପାତଲ୍ ଘଣ୍ଟା, ସେମି ସିଝି ଗଲାନ ପୁରା। ଆର୍ ଏନ୍ତା ଗୁଟା ଗୁଟା ଟିକେ ଟିକେ ହେଇଥିବା, ସେଥି ମିଶେଇ ଦେଲେ ଫେର୍ ମିଶି ଯାଏସି ସବୁ ସିଝିଲେ। ଏନ୍ତା ଟିକେ ସିଝେଇ ଦେବେ ଆଘ। ମୁଇଁ କରେଇ ଏକା ବସେଇଦେମିନ, ମେଲା କରି କରି ପୁରା ତାତବାର୍ ତକ୍ ବସେଇଦେମା। ଗରମ୍ ହେଇଗଲାନ କରେଇ। ଇହାଦେ ବଡ଼୍ 2 ଚାମୁଚ୍ ତେଲ୍ ଦେଇଦେମା ସେଥିରେ। ତେଲ୍ ଗରମ୍ ହେଇଯିବା। ଗରମ୍ ହେଲାନ, ଲେସୁନ୍ ଦେମା, ସୁର୍ସୋ, ମିର୍ଚା। ଆପଣମାନେ କଞ୍ଚା ମିର୍ଚା ବି ଦେବେ, ଶୁଖା ମିର୍ଚା ବି ଦେଲେ ହେସି। ମୁଇଁ ଲେସୁନ୍ ଗୁଟା ଗୁଟା ଟିକେ ଫାଲ୍ କରିଦେଇଛେଁ, ଟିକେ ଟିକେ ଚିରି ଦେଇଛେଁ। ଆରୁ ଦୁଇ ଫାଲ୍ କଲେ ବି ହେସି। ପୁରା ମୁଡ଼େ ଲେସୁନ୍ ନେଇଛେଁ। ଲେସୁନ୍ ଟିକେ ଆଘ ଟିକେ ଲାଲ୍ ହେଇଯିବା, ଟିକେ ଲାଲ୍ ହେଲେ ଭଲ୍ ହେସି ଟିକେ କର୍। ଦେଖୁନ୍, କଢ଼େଇରେ ଦେଇଥିଲି ନି ଧୁଇନ ଯେ ସେ ସିଝେଇଥିଲି ବାଇଗନ୍ ଯେ ଟିକେ ଲାଲ୍ ହେଇଯାଉଛେ। କଢ଼େଇ ଗରମ୍ ହେଇଗଲେ ହେନ୍ତା ହେଇଯାଏସି, ନି ଧୁଇ ଦେଲେ ଟିକେ। ଇହାଦେ ସୁର୍ସୋ ମିର୍ଚାକେ ଫଟେଇ ଦେଇଛେଁ ଟିକେ ଟିକେ। ମୁଇଁ କଞ୍ଚା ମିର୍ଚା ନେଇଛେଁ ଲାଲ୍ଟା, ଆପଣମାନେ ଚାହେଁବେ ବୋଲେ ଶୁଖା ମିର୍ଚା ବି ନେଇ ପାରବେ, ହେଲେ କଞ୍ଚା ମିର୍ଚାର ଟେଷ୍ଟ ଅଲଗା ଆଏସି ଦେଲେ। ଆଉ ସୁର୍ସୋ କରି ପୁରା ଫୁଟିଯିବା। ଦେଖୁନ୍, ପୁରା ଲାଲ୍ ହେଇଗଲାନ। ଲେସୁନ୍, ମିର୍ଚା, ସୁର୍ସୋ ଫୁଟି ଗଲାନ ପୁରା। ଆର୍ ଇହାଦେ ଆମେ ଚାଣ୍ଟି ଶାଗ୍କେ ପକେଇଦେମା। ପୁରା ଧୁଇ ଧୁଆ କରି ସଫା କରି କରି ପାଏନ୍କେ ପୁରା ନିଗଡ଼େଇ ଦେଇଛେଁ ପୁରା। ଦେଖୁନ୍, ଇଟାକେ ତେଲ୍ରେ ଆମେ ଭାଜ୍ମା ଶାଗ୍କେ ପହେଲା। ପୁରା ଲଟ୍କି ଯାଏସି ଶାଗ୍। ଇଟା ଏତେ ଶାଗ୍ ହେଲେ ବି ପୁରା କମ୍ ହେଇଯାଏସି, ଦିଶୁଥିସି ହେନ୍ତା ବହୁତ୍ ବାଗିନ୍, ରାନ୍ଧିଦେଲେ ପୁରା ଟିକେ ହେଇଯାଏସି। ଦେଖୁନ୍, ଏନ୍ତା କରି ଭାଜିଦେମା ପୁରା ଶାଗ୍କେ ତେଲ୍ରେ ଆଘ। ଏଥିରେ ସିଝି ଯାଏସି, ପୁରା ଚୁଟଚୁଟା ହେଇଯାଏସି ପୁରା। କେତେ ଶାଗ୍ ଦିଶୁଥିଲା, କେତେ ହେଇଗଲାନ ଦେଖୁନ୍, ପୁରା କମ୍ ହେଇଗଲାନ ପୁରା। ଏନ୍ତା ସାଧା ବି ଯେନ୍ମାନେ ପସନ୍ଦ କରସନ୍ ଖାଏସନ୍, ବାକି ସାଧା ହେତେ ଟେଷ୍ଟ ଭଲ୍ ନି ଲାଗେ। ବାଇଗନ୍, ପାତଲ୍ଘଣ୍ଟା, ସେମି ଦେଇକରି ରାନ୍ଧଲେ ଏକା ଭଲ୍ ଲାଗ୍ସି। ଦେଖୁନ୍, ହେଇଗଲାନ। ଏଥି ସିଝଲାଟା ସବୁ ଦେଇଦେମା, ବାଇଗନ୍, ପାତଲ୍ଘଣ୍ଟା, ସେମି କରି ସିଝଲାଟା। ସୁନ୍ଦର ଦିଶୁଛେ ଦେଖୁନ୍। ନୁନ୍ ସ୍ୱାଦ୍ ଅନୁସାରେ ଦେଇଦେମା, ଯେତେ ଲାଗ୍ବା ସେତେ ଦେମା। ଆର୍ ତାହାକେ ମିଶେଇଦେମା ପୁରା ସବୁକେ, ଶାଗ୍କେ ସବୁଆଡ଼େ ମିଶେଇଦେମା। ଦେଖୁନ୍, ଶୀତର୍ ମାସେ ଇ ଶାଗ୍ ବହୁତ୍ ବଢ଼ିଆ ମିଲସି, ଖେତ୍ ମାନକୁ ଇଟା ହେସି। ବର୍ଷକ ଥରେ ଏକା ଏନ୍ତା ଶୀତ ମାସେ ଏକା ହେସି। ବେଶୀ ବୁଢ଼ା ହେଇଗଲେ, ମଞ୍ଜି ମୁଞ୍ଜା ହେଇଗଲେ ଆର୍ ଭଲ୍ ନି ଲାଗେ, ଏନ୍ତା ଛୋଟ୍ ଛୋଟ୍ ଥିଲେ ଏକା ଭଲ୍ ଲାଗ୍ସି ଶାଗ୍। ତାର୍ ଗୁଟେ ବାସ୍ନାଟେ ବି ଆଏସି, ଆର୍ ଇଟା ଦେହର୍ ଲାଗି ବହୁତ୍ ବଢ଼ିଆ ବି। ଦେଖୁନ୍, ଆମର୍ ଶାଗ୍ ପୁରା ବଢ଼ିଆ ହେଇଗଲାନ, ହେଇ ଆଏଲାନ। ଟିକେ ତାମାନେ ପାଏନ୍ ଟିକେ ଶୁଖବାର୍ ଏତେ ବସେଇଦେମା। ଦେଖୁନ୍, ଆମର୍ ଶାଗ୍ ପୁରା ହେଇଗଲାନ, ଭଲ୍ ଲାଗ୍ସି ପୁରା। ସେଟା ପଖାଲ୍ ଭାତେ ବି ଖାଇପାରବେ, ଶୁଖା ଭାତେ ବି ଖାଇପାରବେ, ବାସି ଭାତରେ ବି ଖାଇପାରବେ। ଗରମ୍ ପଖାଲ୍, ଶୁଖା ଭାତ୍ ଆଉ ଯେ ବାସି ଭାତ୍, ଯେନ୍ଥିରେ ଆପଣଙ୍କ ଇଚ୍ଛା ସେଥିରେ ଖାଇପାରବେ। ଦେଖୁନ୍, ଆମର୍ ଶାଗ୍ ପୁରା ରେଡ଼ି ହେଇଗଲାନ। ଆପଣମାନଙ୍କୁ ଯଦି ଇ ଭିଡ଼ିଓ ଭଲ୍ ଲାଗ୍ବା ବୋଇଲେ ଲାଇକ୍ କରବେ, ଆପଣଙ୍କ ସାଙ୍ଗସାଥି ଫ୍ୟାମିଲି ସାଙ୍ଗେ ସେୟାର କରବେ। ଯେନ୍ମାନେ ନୂଆ ଆସିଥିବେ ସେମାନେ ସବସ୍କ୍ରାଇବ୍ କରବେ। ଫେର୍ ନୂଆ ଭିଡ଼ିଓ, ନୂଆ ରେସିପିରେ ଫେର୍ ଦେଖା ହେମା।